ଡିଷ୍ଟ୍ରିକ୍ଟର ନାଁ କେ ଜାନିଛେ? ମୁଇଁ। ତ କହ। ଅନୁଗୁଳ, ପୁରୀ, ରାୟଗଡ଼ା, କଟକ, ଢେଙ୍କାନାଳ। ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆଜ୍ ଫେର୍ କିଛି ନୂଆ ଶିଖିଛେ ବିଟୁ, ଯେନ୍ଟା କି ଆଜ୍ ଆପଣମାନକୁ ମୁଇଁ ସେୟାର କରମି। ତ ଆଜ୍ ବିଟୁ ଶିଖିଛେ 30ଟା ଜିଲ୍ଲାର ନାଁ, ଯେନ୍ଟା କି ମୁଇଁ ନିଜେ ଏତ୍କି ଦିନ୍ ଯାକ୍ ନାଇଁ ଜାନିଥାଇ, ତାହାକେ ପଢ଼ାମି ବୋଲି ଖାସ୍ କରି ଇଟା ଶିଖିଛେଁ। ଆଉ ବିଟୁ ଯେ ସେଟାକେ 2 ବରଷ୍ 8 ମାସେ ଶିଖି ପକାଲା। ଇ ଆଜକାଲିର୍ ଛୁଆ ଯାହାକେ ଦେଖବ ସବୁ ଇଣ୍ଟେଲିଜେଣ୍ଟ ହେଇଗଲେନ, ଘାଏକେ ସବୁ ଜାନି ପକଉଛନ୍। ଆଉ ଇ ଲୁକୁ ଖାଲି କ୍ୱେଶ୍ଚନ୍ କରୁଛନ୍, ଇଟା କାଣା, ସେଟା କାଣା, ସେଟା କାଣା ବୋଲି। ତ ସବୁଥିର୍ ଆନ୍ସର୍ ଇ ଲୋକ୍ ଜାନିଥିଲେ ତ ଦେବ। ଇ ଲୁକର୍ ପାଠ୍ ପଢ଼ା ତ ହେନ୍ତେ ହି ଏ। ହେଥିର୍ ଲାଗି ଫେର୍ ଥରେ ଇ ଲୁକୁ ପାଠ୍ ପଢ଼ବାର୍କେ ଲାଗି ଯାଉଛି। ବିଟୁ ବି ହେନ୍ତା କରୁଛି, ଇଟା କାଣା ମମି, ସେଟା କାଣା, ସେଟା କାଣା ବୋଲି। ତ ଚାଲୁନ୍ ଦେଖମା ଭିଡିଓ, ବିଟୁ 30ଟା ଜିଲ୍ଲାର ନାଁ କେନ୍ତା କହୁଛେ ଯେ, ଆଉ ଭିଡିଓର ପୁରା ପୁରା ମଜା ନେମା। Thank you. ଡିଷ୍ଟ୍ରିକ୍ଟର ନାଁ କେ ଜାନିଛେ? ମୁଇଁ। ତ କହ। ଅନୁଗୁଳ, ପୁରୀ, ରାୟଗଡ଼ା, କଟକ, ଢେଙ୍କାନାଳ, ଯାଜପୁର, ଗଞ୍ଜାମ, ଗଜପତି, ମୟୂରଭଞ୍ଜ। ମୟୂରଭଞ୍ଜ, ମୟୂରଭଞ୍ଜ। ମାଲକାନଗିରି। ଜଗତସିଂହପୁର। ଜଗତସିଂହପୁର। ଯାଜପୁର, ଝାରସୁଗୁଡ଼ା, ନୟାଗଡ଼, ନୂଆପଡ଼ା, ସମ୍ବଲପୁର, ସୋନପୁର, ସମ୍ବଲପୁର। ସମ୍ବଲପୁର ପରେ? ସମ୍ବଲପୁର। ବୌଦ୍ଧ। ବୌଦ୍ଧ। ରାଜନଗର, ମୟୂରଭଞ୍ଜ, ଭଦ୍ରକ। ଭଦ୍ରକ ପରେ? ଭଦ୍ରକ ପରେ କୋରାପୁଟ, କଳାହାଣ୍ଡି, କନ୍ଧମାଳ, କେନ୍ଦ୍ରାପଡ଼ା, କେନ୍ଦୁଝର, ଖୋର୍ଦ୍ଧା।